ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ମାନେ ବି ବହୁତ ଭଲ୍ ଅଛୁଁ। ଆଉ କାଣା? ମୁଇଁ ସକାଲୁ ସକାଲୁ ବ୍ଲଗ୍ ବନାବାଟା ଷ୍ଟାର୍ଟ କରିଦେଲିନ। ଆଉ ଏଟା ଶୋଇକରି ଉଠି ଉଠା କରି ବେଡସିଟ୍ ଠିକ୍ କରୁଥିଲି। ସମସ୍ତେ, ମାନେ ସମସ୍ତେ ବୋଇଲେ ନିନି ଆଉ ତାର୍ ବାପା ଆର୍ ରୁମ୍ରେ ଥିଲେ, ତ ବେଲେ ମୁଇଁ ଭାବଲି କି ରୁମ୍ଟା ଟିକେ ଠିକ୍ କରିଦେସି। ସବୁବେଲେ ଆଜିକାଲି ନିନି ଖାଲି ବେଡ୍ରେ ଖେଲୁଛେ ବେଲେ ବହୁତ କେଚକେଚା ଲାଗୁଛେ ପୁରା। ସବୁବେଲେ ଖେଲୁଛେ, ସବୁବେଲେ ଡେଗା ଡୁଗି ତାର୍ ଚାଲିଛେ ନ। ବେଲେ ଏଟା କିନି ପୁରା ଇହାଦେ ତ ଏଟା ସକାଲୁ ଉଠଲା ପରେ ଏନ୍ତା ଝାଡ଼ି ଝୁଡ଼ା ଦେଇକି ଟିକେ ସଫା କରସି। ଆଉ ଟିକେ ନେ ଯାଇଥିବା ନା, ଫିର୍ ଖେଲା ଖୁଲି କରବା ବେଲେ ଯେତେବେଲେ ଦୁଇପହର ଟାଇମ୍ ହେସି, ହେ ଟାଇମ୍ରେ ବି ପୁରା କେଚକେଚା କରିଦେଇଥିସି। ବେଲେ ଫେର୍ ଥରେ ମତେ ସାଫ୍ କରବାର୍କେ ପଡ଼୍ସି ଶୋଇବା ଟାଇମ୍ରେ। ତ ବେଲେ ହେନ୍ତା କରି କରି ଟାଇମ୍ ବି ପଲେଇ ଯାଏସି। କାଁ କରବି, ଛୋଟ୍ ଛୁଆମାନେ ତ ମାନନ୍ ବି ନି ନା, ଯାହା ହେଲେ ବି ମନା କଲେ ବି ନି ମାନନ୍। ସେମାନେ କିନି ଜାନୁଛନ୍ କାଣା ଯେ। ଉଠଲେ କି ସିଧା ମୁଇଁ କିନି ବାଲ୍ ପୁରା ଫାଷ୍ଟ କୁଣାସି, ମୁଡ଼୍ ପୁରା କୁଣେଇ ହେସି। ତ ବେଲେ ହେଟା ବେଡସିଟ୍ ସାଫ୍ ସୁଫି କରି ସାରଲି, ତାପରେ ଏଟା କୁଣେଇ ହେବାର୍ ଲାଗି ଆସିଗଲି, ଏଟା କୁଣେଇ ଟିକେ ହେଇଦେସି। ଭାବଲି କି ଆଜିକା ତେଲ୍ ମାଖମି କେଁ ବୋଲି ଭାବଲି, ଫେର୍ ଭାବଲି ନାଇଁ, ଏତେ ଗରମ ଲାଗୁଛେ, ଆଜି ତେଲ୍ ନାଇଁ ମାଖେ, ହଁ, ରାତିରେ ମାଖମି ନ ବୋଲି ଭାବଲି, ଆଉ ନାଇଁ ମାଖିନ ମୁଇଁ ତେଲ୍ ଆଉ। କୁଣେଇ ସାରିଲା ପରେ ବ୍ରେକଫାଷ୍ଟ ବନାବାର୍ ଲାଗି ମୁଇଁ ଏଟା ତାପରେ ପଲେଇ ଗଲି। ଆଉ ବ୍ରେକଫାଷ୍ଟରେ ବନେଇଥିଲି ଆଜିକା ଶାଗୁଦାନା ଉପମା। ଶାଗୁଦାନା ଉପମାର ତ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ତ କେତେ ସେଟା ଫେର୍ ସେଇ ଜିନିଷ୍ ଆପଣମାନଙ୍କୁ ଦେଖାମି ବୋଲି ଭାବଲି, ଆଉ ସେ ନାଇଁ ଭିଡ଼ିଓ ନାଇଁ ବନେଇନ। ତ ଏଟା ଗୁଟେ ବ୍ରେଡ୍ ଥିଲା, ଯେନ୍ଟା କି ଆମର୍ ମିଲ୍ସି ନି କେଁ, ଦୁଇ ଫାଲିଆ ହେଇଥିସି, ଯେନ୍ ଭିତରେ କ୍ରିମ୍ ଟାଇପ୍ର ଥିସି। ମତେ ନା ହେଇ ବ୍ରେଡ୍ ନା ବହୁତ ଟେଷ୍ଟି ଲାଗ୍ସି, ଆଉ ବର୍ଗରର ବି ପ୍ଲାନିରଟା ଟିକେ ସଫ୍ଟ ଥିସି ବେଲେ ବେଶୀ ଭଲ୍ ଲାଗ୍ସି। ବେଲେ ନିନି ଆଉ ମୁଇଁ ଏଇଟା ସେଟା ଖାଉଛୁଁ। ଶାଗୁଦାନା ଉପମା ଖାଇ ସାରିଲା ପରେ ଏଇଟା ତାପରେ ରହିଯାଇଥିଲା ଗୁଟେ ପିସ୍, ବେଲେ ଖାଇଦଉଁ, ନାଇଁ ତ ଖରାପ ହେଇଯିବା, ବେଶୀ ଦିନ ହେଇଗଲେ ଖରାପ ହେଇଯାଏସି ନା ଏନ୍ତାଟା ମାନେ। ତ ତାଜା ତାଜା ଯେନ୍ତା ଟେଷ୍ଟ ଲାଗ୍ସି, ଟିକେ ଇଏ ହେଇଗଲେ ଆଉ ଭଲ୍ ନାଇଁ ଲାଗେନ। ତ ସେଟା। ସୁନ୍ଦର ଭିଡ଼ିଓ ମାନେ ମୁଇଁ ନିନିର ରଖିଛେଁ। ଆଉ ଚାଲୁନ୍ ଦେଖମା ସେ କାଣା କରୁଥିଲା ଯେତେବେଲେ ସେ ଛୋଟ୍ ଥିଲା ନା, ଆଉ ସେ କେନ୍ତା କେନ୍ତା କରୁଥିଲା ତାର୍ ଆକ୍ଟିଭିଟି ମାନେ। ତ ମୁଇଁ ତାହାକେ କିନି ସବୁ ଏନ୍ତା କ୍ୟାପଚର୍ କରି ରଖିଥିଲି କି କିନି ଯେତେବେଲେ ସେ ବଡ଼ ହେବା ନା, ସେ ସବୁ ସେୟାର କରମି ବୋଲି ଭାବଲି। ତ ଯଦି କେବେ ବି କିଛି ବି ଯଦି ଡିଲିଟ୍ ହେଇଗଲା କି କାଣା ହେଇଗଲା, ତ ବେଲେ ୟୁଟ୍ୟୁବରେ ତ ଥିବା, ତ ସେ ଚାହିଁଲେ ଦେଖବା ବୋଲି ମୁଇଁ ଚାହୁଁଛେଁ କି ସେ ଜିନିଷଟା ମୁଇଁ ଅପଲୋଡ୍ କରିଦେସି ଆଉ ଆପଣ ସେୟାର କରିଦେସି ଆପଣମାନଙ୍କର ସାଙ୍ଗେ ବୋଲି ଭାବୁଛେଁ। ଆଉ ଏବେ ତ ଦେଖିପାରୁଥିବେ, ଏଇ କେତେ ବଡ଼ ହେଇଗଲାନ ଆଉ କେତେ ନଟଖଟ ହେଇଗଲାନ। ସେ ଟାଇମ୍ରେ ବି ବହୁତ କ୍ୟୁଟ୍ କ୍ୟୁଟ୍ ହରକତ ମାନେ କରୁଥିଲା, ଯେନ୍ଟା କି କିନି ଦେଖିଲେ ନା ବହୁତ ଖୁସ୍ ଲାଗ୍ସି। ତ ଚାଲୁନ୍ ଦେଖମା ତାର ଆକ୍ଟିଭିଟି ମାନେ କେନ୍ତା କେନ୍ତା ସେ କରୁଥିଲା। ଆଉ ଇଟା ଥିଲା ନିନିର ଭିଡ଼ିଓ, ତାର ମାନେ 5 କମ୍ପ୍ଲିଟ୍ ହେଇଯାଇଥିଲାନ ପାଖାପାଖି। ଆଉ ଏଇଟା ସେ ଉଲ୍ଟିବାରଟା ଷ୍ଟାର୍ଟ କରିଦେଇଥିଲାନ, ଏମିତି ବହୁତ ଉଲ୍ଟୁଥିଲା ଆଗରୁ ବହୁତ ଜଲ୍ଦି। ତ ବେଲେ ଇ ତ ଲକଡାଉନରେ ଜନମ ହେଇଥିଲା ନା, ତ ବେଲେ ତାର୍ ଷ୍ଟୋରି ବି ଆପଣମାନଙ୍କର ସାଙ୍ଗେ ଦିନେ ସେୟାର କରମି। ବହୁତ ଇମୋସନାଲ୍ ଷ୍ଟୋରି, ସେ ସବୁ ଜିନିଷ୍ ମାନେ ମୋର୍ ଲାଇଫ୍ରେ ପୁରା ରହିଯାଇଛେ। ମତେ ବହୁତ ଇଏ ଲାଗ୍ସି, ଇମୋସନ୍ ଲାଗ୍ସି। ଦେଖୁନ୍, ଖାଲି ହେଠି ଜାନଲା ଦିନୁ ଖାଲି ଗୋଡ଼ ଖେଲୁଥିବା ଆଉ ପଲଟୁଥିବା ଏଇଠା ହିଁ। ତ ବେଲେ ଇ ଛୋଟ୍ ଥିଲା ବେଲକେ ତାର ହରକତ ମାନେ ଏତେ ବଦମାସ କରୁଥିଲା, ମାନେ ବଡ଼ ହେଲେ ବି ଚାଲିଛେ, ଚେଞ୍ଜ ନାଇଁ ହେବାର୍ ତାଲି। ଆଉ ଦେଖୁନ୍, ଏଇଟା ଯେତେବେଲେ ଲେହେଟିଲା, ଲେହେଟିଲା, ଲେହେଟି ଜାନଲା ଦିନୁ ଖାଲି ଲେହେଟିଟା, ଖାଲି ଅ ଆ ଇ କରୁଥିଲା। ଏନ୍ତା ଛୋଟ୍ ଥିଲା ବେଲେ ଛୁଆମାନେ ନା କିଛି ଏନ୍ତା ରେଡ୍ ଜିନିଷ୍ କି ଏନ୍ତା ଡିପ୍ ଡିପ୍ କଲର୍ କି ସେମାନଙ୍କର ନଜର ବହୁତ ଯାଏସି କହେସନ୍। ତ ବେଲେ ସେନୁ ରେଡ୍ କଲର୍ର ତାର୍ ମଶାରୀ ଯେନ୍ ନାଇଁ ଥିସି କେଁ, ଛୋଟ୍ ଶୁଇଥିସି ଆଉ ଆଟାଚ୍ ହେଇଥିସି ଯେନ୍ ଗଦ୍ଦା ଯେନ୍, ସେ ତାର୍ ଉପରେ ତାହାକେ କନ୍ଥା ଗୁଟେ ପାରି ଦେଇଥିଲି। ଆଉ ହେଟା ଶୁଇ ଦେଇଥିଲି ବେଲେ ସେ ରେଡ୍ କଲର୍ ମଶାରୀ ତାର୍ ଆଖିକି ପଲେଇଗଲା, ସେଟାକେ ପୁରା ଏନ୍ତା ଜୋର୍ ସେ ଦେଖୁଥାଏ ଆର୍ ଘିଚୁଥାଏ ଯେ ନା କଣ। ନିନି ନା ତାର୍ ଗୋଡ଼କେ ଖେଲୁଥାଏ ସବୁବେଲେ, ମାନେ ଗୋଡ଼କେ ଦେଖୁନ୍ କେନ୍ତା ପାଟିରେ ସେ ଦେବାଲେ ପୁରା ଟ୍ରାଏ କରବା। ହଁ, ଇ ନା, ଇ ବହୁତ ମାନେ ଗୋଡ଼କେ ତାର୍ ପୁରା ପାଟିରେ ପୁରାତା, ତାହାକେ ସେ ତାର୍ ଗୋଡ଼କେ ଚାପତା, ହେନ୍ତା କରି କାଁ ହେଲେ ଯେ। ବୋଇଲେ ମତେ ବଡ଼ା ଟେନସନ୍ ଲାଗେ କି ନି, ଇ ଗୋଡ଼କେ କାଁ ହେଲେ ପାଟିରେ ଦଉଛେ ବୋଲିକରି। ଦେଖୁନ୍, ହାତ ଦେଖୁନ୍ କେନ୍ତା ଖେଲୁଛେ। ସେ ମାନେ ଗୋଡ଼ ତାର୍ ପୁରା ଫେଭରେଟ୍, ବୋଧେ ମିଠା ମୁଠି ଲାଗିଥିବା କାଁ ସେ। ହେଥିର୍ଲାଗି ମାନେ ଚାଟବାର୍ ଲାଗି ହେତ୍କିରି ପୁରା ତାହାକେ ଏକ୍ସାଇଟେଡ୍ ଲାଗୁଥିଲା। ତ ବୋଇଲେ ଦେଖୁନ୍ କେନ୍ତା ଖେଲୁଛେ। ଇଥିରେ ମୁଇଁ ଇ ବାଲା ଭିଡ଼ିଓରେ ମୁଇଁ ତାକେ ପେଣ୍ଟ ପୁଟା କିଛି ନି ପିନ୍ଧେଇ ଦେଇ, ତ ସେଥିର୍ ଲାଗି ଟିକେ ଇଏ ବ୍ଲର୍ କରିଦେଇଛେଁ। ଆଉ ଦେଖୁନ୍, ଫିର୍ ସେ ଅଲଗି ଯାଉଛେ, ସେ ପୁରା ଲାଗି ପାଟି କରି ମୁହଁରେ ପୁରାତି ବୋଲି ଭାବୁଛେ। ତ ଭିଡିଓଟା ଏତ୍କି ନ ଥିଲା ଇହାଦେ, ଆଉ ନେକ୍ସଟ ପାର୍ଟରେ ଦେଖାମି ମୁଇଁ, ଆଉ ମାନେ ଆମେ କେନ୍ତା କଲୁଁ, ତାପରେ ଇତାର ପରେ ନିନି କାଣା କରସି ଯେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତବ ତକ୍ ବାଏ ବାଏ, ଟେକ୍ କେୟାର।